ସକାଲୁ ଉଠୁନ୍ ସାରିକି କାଣା କରସୁଁ? କାଣା କରସୁଁ? ବ୍ରଶ ନି କରୁ କେଁ? ସକାଲୁ ଉଠୁନ୍ ସାରିକି ବ୍ରଶ କରସୁଁ। ବାକି ଯେନ୍ ମାନେ ସକାଲୁ ଉଠୁନ୍ ସାରିକି ବ୍ରଶ କରୁଛନ୍, ତାକର ସେମାନେ ଜୀବନର ସବକର୍ନୁ ବଡ ଭୁଲ କରୁଛନ୍। କାଁ ହେଲେ କି କହୁଛେଁ ମୁଇଁ, ଦେଖ, ଆମେ କାଣା କରସୁଁ? ଆମେ ଶୁଇସୁଁ ରାତି, ରାତି ଶୁଇଲା ପରେ କିନି ଆମର୍ ଇ ଯେନ୍ ମୁଖ ଗହ୍ୱର ଅଛି, ମୁଖ ଗହ୍ୱର, ବୁକାଲ କ୍ୟାଭିଟି, ଇନୁ ଏନଜାଇମ୍ ମାନେ ବନସି। ଗୁଟେ ଏନଜାଇମ୍ ର ନାଁ ହଉଛେ ଲାଇସୋଜାଇମ୍। ଲାଇସୋଜାଇମ୍, ଯେନ୍ଟା କି ବ୍ୟାକ୍ଟେରିସିଡାଲ ଏନଜାଇମ୍। ସକାଲୁ ଉଠୁନ୍ ସାରିକି ଲାଇସୋଜାଇମ୍ ତମର ମୁହଁ ଭିତରେ ଭର୍ତ୍ତି ହେଇକିରି ଥିବା, ହେଲା, ଯେନ୍ଟା କି ବ୍ୟାକ୍ଟେରିଆ କେ ମାରସି, ଯେନ୍ ଏନଜାଇମ୍ ବ୍ୟାକ୍ଟେରିଆ ମାରବାର୍ ଲାଗି କାମ ଦେସି। ଯଦି ତମେ ସକାଲୁ ଉଠବ, ବ୍ରଶ କରବ, ଥୁକି ଦେବ, ଥୁକସୁ କି ନି? ବେଲେ ସେହି ଲାଇସୋଜାଇମ୍ ଟା କାଣା ହେବା? ତମର ଟୁଣୁ ପଲାଲା, ବେଲେ ଆମକୁ ଆର୍ ଲାଭ ଦେବା କେଁ? ଲାଭ ଦେବା? ନାଇଁ ଦିଏ। ତାର୍ ନୁ ସେଟାକେ କେନ୍ତା କରି ରଖମା? ସେଥିର୍ ଲାଗି ସକାଲୁ ଉଠୁନ୍ ସାରିକି ପହଲା ପାଏନ୍ ପିଇମା। ପାଏନ୍ ପିଇଲେ ଯାହା ତମର ଲାଇସୋଜାଇମ୍ ଥିବା ଆମର ଟୁଣ ଭିତରେ, ସେଟା କେନ୍କେ ପଲାବା? ପେଟ୍କେ, ପାକସ୍ଥଳୀ ନିକେ। ଆର୍ ପାକସ୍ଥଳୀର ଯେନ୍ ପାଚନ ତନ୍ତ୍ର ରେ ଲାଇସୋଜାଇମ୍ ରହେବା, ବ୍ୟାକ୍ଟେରିଆ ମାନଙ୍କୁ ମାରବାର୍ ଲାଗି ସେନୁ ହେଲ୍ପ କରବା କି ନି? ବୁଝିପାରଲ? ହେଥିର୍ ଲାଗି ସକାଲୁ ଉଠୁନ୍ ସାରିକି ବ୍ରଶ କରବାର୍ ନୁହେଁସି। ପାଏନ୍ ପିଇବାରେ ତେହେରୁ ବ୍ରଶ କରବାର୍। ବେଲେ ତମର ଯେନ୍ ଦିହି ରହେବା ସେଟା ଠିକ୍ ରହେବା। ଦୁନିଆର 99% ଲୁକେ ସକାଲୁ ଉଠୁନ୍ ସାରିକି ବ୍ରଶ କରିନେସନ୍, 1% ପାଏନ୍ ପିଇସନ୍। 1% ଲୋକ୍ ଯେନ୍ ଅଛନ୍, ସେମାନେ ପାଏନ୍ ଟିକେ ପିଇବେ, ଦେନ୍ ବ୍ରଶ କରସନ୍।